ସାଙ୍ଗମାନେ, ଦେଖୁନ୍, ଆଜି କେନ୍ତା ଆମେ ହନୁମାନ ଜୟନ୍ତୀ ଘରେ କରୁଛୁ ସମସ୍ତଙ୍କୁ। ହନୁମାନ ଜୟନ୍ତୀ ଲାଗି ଆଉ ବି.ଆର୍. ଆମ୍ବେଦକର ଜୟନ୍ତୀ ଲାଗି ବହୁତ ଜୁହାର। ଆଉ କେନ୍ତା ଦେଖୁନ୍, ଆମେ ଘରେ ଯାଉଁ, ମହାପ୍ରଭୁ ଘରେ। ତ ଆମେ କେନ୍ତା ଦେଖୁନ୍, ବହୁତ ଭଲସେ ଏଇଟା କରୁଛୁ ହନୁମାନ ଜୟନ୍ତୀ। ମୋର୍ ମା ସୁନ୍ଦରାକାଣ୍ଡ ପଢୁଛନ୍ ଆଉ ଆମର ମହାପ୍ରଭୁ ଘରେ ଆମେ ହନୁମାନ ବି ବସେଇଛୁ। ଦେଖୁନ୍, ବହୁତ ଭଲ ହେଲା ହନୁମାନ ଜୟନ୍ତୀର। ଆଜି ସବୁଆଡ଼େ ବହୁତ ଚହଲ ଫହଲ ସବୁ ଥିବା ଆଉ ହନୁମାନ ପୂଜା ବି ହଉଥିବା ବହୁତ ଜାଗାରେ। ତ ଆଜିକା ଆପଣମାନଙ୍କର ଆଡ଼େ କେନ୍ କେନ୍ ଜାଗାରେ ହନୁମାନ ପୂଜା ହେସି, ମତେ କମେଣ୍ଟ ଟିକେ କରିକି ବତାବେ। ଆଉ ଟିକେ ଦେଖୁନ୍, ବହୁତ କେତେ ଭଲସେ ପୁରା ମତଲବ ଆମେ କରିଛୁଁ, ପୁରା ମଜା ଆସିଗଲା। ଦେଖୁନ୍, ଯେନ୍ ଫିର୍ ଲଡ୍ଡୁ ଗୋପାଲ ସମସ୍ତେ ଅଛନ୍, ଗୋପାଲ ମହାପ୍ରଭୁ ସବୁ ଅଛନ୍। ଫିର୍ ମତଲବ ବହୁତ ଭଲ ହେଲା, ପୂଜା କଲୁ ଜାଗା ଆମେ। ତ ଆଜ୍ ତ ସବୁବେଳେ ପ୍ରସାଦ ବଗେରା ବି ବାଟୁଥିବେ ଆଉ ସବୁ ବହୁତ ଭଲ ଲାଗଲାନି ସବୁ ଜାନିକିରି। ଆଉ ସମସ୍ତଙ୍କୁ ହ୍ୟାପି ହନୁମାନ ଜୟନ୍ତୀ। ଆଜ୍ ରାତି ଶୋଭାଯାତ୍ରା ବି ବାହାରବା, ଆପଣମାନେ ଦେଖବେ, ସବୁ ଜାଗା ବି ବାହାରବା। ତ ବହୁତ ମଜା ଲାଗ୍ବା କା ଏନ୍ତା ସବୁ ଦେଖିକିରି। ତ ଆପଣମାନେ ବି ଦେଖବେ। ଦେଖୁନ୍, ଏଇଟା ସେ ବାବୁ କେନ୍ତା ବସି ଯାଇଛେ ସାଇଡ୍‌ରେ, ଆଉ ହନୁମାନ ମହାପ୍ରଭୁ କେନ୍ତା ମତଲବ ପୁରା ମୁହେଁ ତାକର୍ ଏନ୍ତା ଚନ୍ଦନ ଲଗେଇ ଦେଇଛେ, ଆଉ କହୁଛେ ପୁରା ସେ ପୁରା ଏନ୍ତା ମୁହଁ ମୁଡ଼ିଥିଲେ ହେନ୍ତା ଗୋଟେ ପୁରା। ଆଉ ଆଜି ରାତିରେ ଶୋଭାଯାତ୍ରା ବି ବାହାରବା ନା, ପୁରା ହନୁମାନ ଜୟନ୍ତୀର ମଜା ଆସିଯିବା ଆଜି ରାତି। ତ ଆପଣମାନେ ଦେଖବେ, ଟିକେ ଭିଡିଓ ଟିକେ କମେଣ୍ଟ କରବେ, କେନ୍ କେନୁ ଦେଖୁଛନ୍ ଯେ ଆପଣମାନେ। ଆଉ ଦେଖନ୍ତୁ, ଏଇ ବାବୁ କେନ୍ତା କେନ୍ତା ହଲଚଲ୍ ହଉଛେ, ହଉଛେ। ଆଉ ବହୁତ ଭଲ୍ ଲାଗଲା ଏଇ ସବୁ ଜିନିଷ୍ ଦେଖିକିରି ମତେ, କି ସବୁ ଏନ୍ତା ଆମେ ପୁରା କରସୁଁ, ହନୁମାନ ଜୟନ୍ତୀ ବହୁତ ପାଳନ କରସୁଁ। ହନୁମାନ ମହାପ୍ରଭୁର ଜନ୍ମଦିନ ଦେଖିଲା ବେଲେ ତ ହନୁମାନ ମହାପ୍ରଭୁ ଏଛେନ୍ ବି ବଞ୍ଚିଛନ୍ ଆଉ ରାବଣର ଭାଇ ଇ ଦୁଇ ଜଣ ଦେଖ ଏଛେନ୍ ବି ବଞ୍ଚିଛନ୍। ଆମେ ତ ହନୁମାନ ମହାପ୍ରଭୁ ଉପରେ ବହୁତ ଅଛି ଦୁଇ ଏନ୍ତା ଦେଖବ ତ ଚୈତ ପୁନି ଦିନ ହିଁ ଆମେ ହନୁମାନ ଜୟନ୍ତୀ ପାଲସୁଁ। ବହୁତ ଲୋକ୍ 14 ଦିନ ଯେନ୍ତା ହନୁମାନ ଜୟନ୍ତୀ କି ପଣା ସଂକ୍ରାନ୍ତି ଦିନ ପାଲସନ୍। ତ ପଣା ସଂକ୍ରାନ୍ତି ବି ଆଏ, ସମସ୍ତେ ତ ପଣା ପିଉଥିବେ ବି। ଧନ୍ୟବାଦ। ଆପଣଙ୍କୁ କେନ୍ତା ଲାଗଲା ମୋର୍ ଭିଡିଓ ଜରୁର କହେବେ, ଆଉ ମୋର୍ ଲାଗି ପଣା ଟିକେ ପଠେଇଦେବେ ଗା। ଆଜ୍ ତ ସବୁ ମନ୍ଦିର୍ ମାନକୁ ବି ପଣା ଭୋଗ ଲାଗିଥିବା, ଆଉ ପଣା ମିଲୁଥିବା ସବୁ ମନ୍ଦିର୍ ମାନକୁ ବି। କେତେ ମା ଦେଖୁନ୍ ପୁରା ଏନ୍ତା ସୁନ୍ଦରାକାଣ୍ଡ ପଢୁଛନ୍। ତ ଆଜି ପଣା ସଂକ୍ରାନ୍ତି ଦିନ ବି ବହୁତ ଲୋକ୍ ମାନସନ୍ ହନୁମାନ ଜୟନ୍ତୀ, ଆଉ ପଣାଟା ବେଲ୍ ସରବତ ବି କିଏ ବିକସନ୍ କି କାଣା ବି ମତଲବ ଦେସନ୍, ପଣା ବି ପିଇସୁଁ। ଆମେ ଯେନ୍ ଯାଇଥିଲୁ କାମାକ୍ଷା ମନ୍ଦିର୍ ଏବେ ସକାଲେ ବେଲେ ସେନୁ ପଣା ଦେଲେ, ବହୁତ ଭଲ୍ ଲାଗଲା ଗା। ଆଉ ଗୋଟେ ସନ୍ଧ୍ୟାରେ ଆମେ ମୋର୍ ପାଖର୍ ମନ୍ଦିର୍ ଗଲୁ, ସେନୁ ବେଲ୍ ସରବତ ଦେଲେ, ସେଟା ବି ମତେ ବହୁତ ଭଲ୍ ଲାଗଲା ପୁରା, ପୁରା ଏନ୍ତା ହଉଥିଲା ନା ଆଉ ପିଇଦେତି ବାକିଟା। ତ ଆପଣମାନେ ଟିକେ ମୋର୍ ଭିଡିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍, ବେଲେ ସିନା ମୁଇଁ ଆଉ ଭିଡିଓ ଛାଡ଼ି ପାରମି। ଆଉ ଟିକେ ଭ୍ୟୁଜ୍ ବି ବଢ଼ଉନ୍, ସେୟାର କରୁନ୍, ଆପଣଙ୍କର ସାଙ୍ଗମାନଙ୍କର ନିକେ ଗ୍ରୁପ୍ ନୁ ଜଣେ ବି ଥିବା ଟିକେ ସେଣ୍ଡ କରୁନ୍ ଆପଣମାନେ। ତ ଧନ୍ୟବାଦ। ଆଉ ଦେଖୁନ୍ ଇ ବାବୁ କେନ୍ତା ହଉଛେ ଯେ ପୁରା ମା ଲଗେ ପୁରା ଏନ୍ତା ବଦମାସି ହେଇଯାଉଛେ କେନ୍ତା ଯେ। ଆଉ ବହୁତ ଭଲ୍ ଲାଗଲା ଇ ସବୁ ଦେଖିକିରି। ମା ଦେଖୁନ୍ କେନ୍ତା ଏଇଟା ସୁନ୍ଦରାକାଣ୍ଡ ପଢୁଛନ୍ ଗା। ତ ବହୁତ ଭଲ୍ ଲାଗଲା ଦେଖିକିରି। ଏଟା ବୋଇଲେ ପୁରା ନା ଗୋଟେ ଦେଖମା ବୋଇଲେ ନା ପୁରା ଯେନ୍ ହନୁମାନ ଜୟନ୍ତୀ ଆଉ ପଣା ସଂକ୍ରାନ୍ତି, ଏଇଟା ତ ଓଡ଼ିଆ ମାନଙ୍କର ନବବର୍ଷ ବି କହୁଛନ୍ ଓଡ଼ିଆ ମାନଙ୍କର। ତ ହ୍ୟାପି ନ୍ୟୁ ଇୟର୍ ସବୁ ଓଡ଼ିଆ ମାନଙ୍କୁ ବି ଆଉ ସବୁ ରିଲିଜନ୍ ମାନଙ୍କୁ କା। ତ ସମସ୍ତଙ୍କର ଗୁଟେ ତିହାର ତ ମନାସୁଁ ସବୁ ରିଲିଜନ୍ ମିଶିକିରି, ହେଲା। ତ ଯେନ୍ତା କି ଆମେ ସବୁ, ଯେନ୍ତା କି ଦିୱାଲୀ ଦେଖଲେ ତ ମାରୱାଡ଼ି ମାନଙ୍କର ଜହ ମତଲବ ମାନସନ୍, ଲେକିନ୍ ଆମେ ବି ତ ମା ଲକ୍ଷ୍ମୀ ପୂଜା କରସୁଁ, ବହୁତ ମନାସୁଁ। ତ ଏନ୍ତି ସମସ୍ତଙ୍କର। ବାଏ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।